ଆପଣମାନଙ୍କୁ ମୋର୍ ଚ୍ୟାନେଲରେ ସ୍ୱାଗତ ଅଛେ। ଆଉ ଆଜି ଆମେ ଜାପାନର ଫିଶ ମାର୍କେଟ ଆଉ ଗ୍ରୋସରୀ ମାର୍କେଟ ଦେଖମା। ଖରଗୋଶଟା ଏଟା ଆମେ T22 କେ ଆଇଛୁଁ, ଆମର୍ ଘରନୁ T14ରୁ T22 ଆଇଛୁଁ। ଆଉ ଇନ ଦେଖିପାରବେ କେତେ ସୁନ୍ଦର ଅଛେ ସବୁ ଜିନିଷ। ଆଉ ଇ ଘରଟା ଦେଖବେ, ଇନ ବହୁତ ସାରା ସାନ୍ତରା ଫଳିଛେ ଇ ଘରର୍ ଗାର୍ଡେନରେ। ହେନ ଯେତ୍କି ବି ଟୟ ଥିଲା, ହେଟା କେହି ଚୁରାନ୍ ନାଇଁ, ଆଉ ନା ହି ସାନ୍ତରା ତୁଳିକରି ନେସନ୍। ଇଟା ଆପଣମାନେ ଦେଖିପାରବେ, ଗୁଟେ ମନ୍ଦିରଟେ ଅଛେ ଇନ। ଆମର୍ ଯେନ୍ତା ବାଟେ ବାଟେ ମନ୍ଦିର ଥିସି, ହେନ୍ତା ଇନ ବି ଅଛେ। ଇନ ଆପଣମାନେ ଦେଖିପାରବେ, ଇଟା ବୋନସାଇ ମାନେ ଜଣେ ରଖିଛେ। ଇନ ବି ଅଛେ ସେ ବୋନସାଇ ମାନେ। ଇଏ ବୋନସାଇ ମାନଙ୍କର ଅରିଜିନ ଇନୁ ହିଁ ହେଇଛେ। ଦେଖିପାରବେ କେତେ ସାରା ଫୁଲ ଅଛେ ଏଇ ଗାର୍ଡେନରେ। ଇଆଡ଼େ ମାନେ ନେଟ୍ ପ୍ରାକ୍ଟିସ କରୁଛନ୍ ଗଲ୍ଫର। ଦେଖିପାରବେ କେତେ ସାରା ବଲ୍ ମାନେ ହିଟ୍ କରିକରି ପକେଇଛନ୍ ଏମାନେ। ଗଲ୍ଫଟା ଦୁନିଆର ସବୁଥିରୁ ମହଙ୍ଗା ଖେଳ ଏ। ଆଉ ମୁଇଁ ଯେନ୍ତା ଆପଣମାନଙ୍କୁ ବତାଲି, ମାନେ ନେଟ୍ ପ୍ରାକ୍ଟିସ କରୁଛନ୍। ଦେଖିପାରବେ, ଇନ ବହୁତ ସାରା ଧାନ ଅଛେ। ଏଟା ପାଚି ପାଚି ଆଏଲାନ, କାଟବାର ଟାଇମ୍ ହେଲାନ। ଆଉ ଇନ ଲୁକ ବେଶୀ ଭାତ ହିଁ ଖାଏସନ୍, ରୁଟି କେହି ନାଇଁ ଖାଏ ଇନ। ତ ଇନ ଆପଣମାନେ ଦେଖିପାରବେ, ଇନ ଯେତ୍କି ବି ଇ ଯେନ୍ ଟେଣ୍ଟ ମାନେ ଅଛେ, ସେ ତାର୍ ଭିତରେ ବହୁତ ସାରା ଗଛ ମାନେ ଅଛନ୍, କ୍ୟୁଁକି ସେମାନେ ହେତ୍କି ଥଣ୍ଡା ସହି ନାଇଁ ପାରନ୍, ହେଥିର୍ ଲାଗି ହେନ୍ତା କରାହେଇଛେ। ଦେଖିପାରବେ କେତେ ସୁନ୍ଦର ସୁନ୍ଦର ଗଛ ଅଛେ ଇନ। ଆଉ ଇଟା କ୍ୟାପ୍ସିକମ୍ ଗଛ। ଇନ ଏନ୍ତା ହିଁ କାର ମାନକୁ ପାର୍କ କରସନ୍, ଦେଖିପାରବେ। ଆଜିକାଲି ଇଣ୍ଡିଆରେ ବି ଏନ୍ତା ପାର୍କିଂ ସିଷ୍ଟମ ହେଲାନ। ଇଟା ଇନ ମାନେ ଓକେ ମାର୍ଟ ଅଛେ। ଇନ ସବଜି ବବଜି ମିଲସି। ଲୁକେ ବୋଲସନ୍ ଇଟା ସବୁଥିରୁ ଶସ୍ତା ମାର୍ଟ ଏ। ବାକି ଆମକୁ ତ ଏନ୍ତା ନାଇଁ ଲାଗଲା, ଇଟା ବହୁତ ମହଙ୍ଗା ଲାଗଲା ଆମକୁ। ଆଉ ଇଟା ଦେଖିପାରବେ ଗୁଟେ ଫ୍ଲାଏଓଭରଟେ ଅଛେ, ଯେନ୍ଟା ବିଚ୍ ହାଇୱେରୁ ଯାଏସି। ଆମର୍ ଇଣ୍ଡିଆରେ ବି ଏନ୍ତା ହେଇ ବସଲାନ। ଇନ ଆପଣମାନେ ବହୁତ ସାରା ପେଟ୍ ଡଗ୍ ଦେଖିପାରବେ, ଲେକିନ୍ ଷ୍ଟ୍ରିଟ୍ ଡଗ୍ ନାଇଁ ଦିଶେ। ମୁଇଁ ଆପଣମାନଙ୍କୁ ପେଟ୍ ଡଗ୍ ମାନଙ୍କର ପାର୍ଲର ବି ଦେଖାମି। ଇଟା ଆପଣମାନେ ଦେଖିପାରବେ କେତେ ସୁନ୍ଦର ଫୁଲ। ଆପଣମାନେ ଦେଖିପାରବେ କେତେ ସାରା ଏନ ଜିନିଷ ମାନେ ଅଛେ, ଆଉ ସାଇଡରେ KFC ଅଛେ, ଆଉ ତାର ଗୋଟେ ଷ୍ଟାଚୁଟେ ଠିଆ ହେଇଛେ KFC ର। ଆଉ ଆପଣମାନେ ଦେଖିପାରବେ, ଏଟା ଫିଶ ମାର୍କେଟ ଆଏଲା। ଏଟା ଆପଣମାନେ ଦେଖିପାରବେ କ୍ରାବ୍, ଇନ ପ୍ରନ୍ ଅଛେ, ଆଉ ଏଟା ଗୋଟା କ୍ରାବ୍ ଆଏ, ଆଉ ଫେର୍ ଚିଙ୍ଗୁଡ଼ି, ଫେର୍ କଟା ହୁଆ ଚିଙ୍ଗୁଡ଼ି, ଫେର୍ କଟା ହୁଆ ଚିଙ୍ଗୁଡ଼ି, ଫେର୍ କଟା ହୁଆ ଚିଙ୍ଗୁଡ଼ି। ଏଟା ବହୁତ ବଡ଼ ଆଏ, କିଙ୍ଗ ପ୍ରନ୍। ଏଟା ସବୁଥିରୁ ବଡ଼ ଚିଙ୍ଗୁଡ଼ି ଆଏ। ତ ଇନ ନନଭେଜଟା ବହୁତ ଶସ୍ତା ଥିସି ଆଉ ଭେଜଟା ବହୁତ ମହଙ୍ଗା ଥିସି। ଇଟା ଆପଣମାନେ ଦେଖିପାରବେ, ଇଟା ମାଛ ଆଏ, ଇ ସବୁଟା ମାଛ ଆଏ। ଇନର ଲୁକ ତ ଇଟା ଉଠାବେ ଆଉ ଖାଇଦେବେ, ଆମକୁ ଭାଜବାକେ ପଡ଼ସି। ଇମାନେ ଇନ ଶାମୁକା ବି ଖାଏସନ୍, ଆଉ ସବୁ ଜିନିଷକେ ମିଶେଇକରି ବି ଗୁଟେ ପ୍ଲେଟଟେ ଆଏସି, ସେଟା ବି ଇନ ବିକୁଛନ୍, ଦେଖିପାରବେ ଆପଣମାନେ। ଜାପାନିଜ ମାନଙ୍କର ମେନ୍ ଯୁଡ଼େ ଡିଶର ନାଁ ଆଏ ସୁଶି ଆଉ ସାଶିମି। ଏ ହଉଛେ ସିୱିଡ୍ ପତ୍ରରେ, ମାନେ କି ଜଙ୍ଗଲର ପତ୍ରରେ ଭାତକେ ରୋଲ୍ କରି କରି ତାର୍ ମଝିରେ ଗୁଟେ ପ୍ରକାର ଷ୍ଟଫିଂ ଭରା ହେଇଥିସି। ସେଟା ଭେଜ୍ ବି ହେଇପାରେ କିମ୍ବା ନନଭେଜ୍ ବି ହେଇପାରେ। ସାଶିମି ବେଲେ ହଉଛେ ଟୁନା ମାଛକେ କଞ୍ଚା କାଟି କରି ମାନେ ଖାଏସନ୍। ତାର୍ ସାଙ୍ଗେ ସୋୟା ସସ୍ କିମ୍ବା ଆହୁରି ଅଲଗା ପ୍ରକାର ସସ୍ ବି। ତ ଏଟା ଆପଣମାନେ ଦେଖିପାରବେ, ଏଟା ବେଣ୍ଟୋ ଆଏ। ଇଥିରେ ସବୁ ଜିନିଷ ପଡ଼ିଥିସି। ବେଣ୍ଟୋ ବେଲେ ହଉଛେ ଆମର୍ ଆଡ଼ର୍ ଲେଖେ ଥାଳି। ଇନ ବହୁତ ପ୍ରକାର ଏଟା ଶୁଖୁଆ ମାନେ ମିଳୁଥିଲା, ସାନ୍ ସାନ୍ ଶୁଖୁଆ, ପାଣି ଝୁରି, ତାପରେ ଚିଙ୍ଗୁଡ଼ି, ହେନ୍ତା ବହୁତଟେ ଛୋଟ ଛୋଟ ସାଇଜ୍‌ର ଶୁଖୁଆ ମାନେ ବି ଥିଲା। ଏନ୍ତା ଶୁଖୁଆ ମାଛ ଇନ ସବୁ ଛୋଟ ଛୋଟ ଦୁକାନ ମାନକୁ, ଗ୍ରୋସରୀ ଷ୍ଟୋର ଆଉ ଡେଲି ମାର୍ଟରେ ମିଲସି। ହେନ୍ତା ବହୁତ ପ୍ରକାର ଛତି ମାନକୁ ବି ଶୁଖେଇ ଶୁଖେଇ ଇନ ବିକୁଛନ୍। ଇ ଜାଗାରେ ଆମକୁ ଝୁଣଗା ଡାଲି ଦିସଲା, ଏଟା କି 150 ଗ୍ରାମକେ ହଉଛେ 350 ଟଙ୍କା। ଆଉ ଏଟା ହେଲା ମଟର ଚଣା, ସେଟା ବି 150 ଗ୍ରାମକେ 230 ଥିଲା। ଇଟା ଇନ ଏଟା ଧୂପ ରାଶି, କଳା ରାଶି, ସବୁ ପ୍ରକାର ରାଶି ମାନେ ମିଳୁଥିଲା। ଇନ ଏନ୍ତା ସବୁ ପ୍ରକାର ମାଂସ ବି ମିଲସି, ବାକି ସେଟା ଟିକେ ଦେଖାବାର୍ ଲାଗି ଅସ୍କଟ ଲାଗସି। ଏତ୍କେ ଆମେ ଦେଖମା ସୁସି କାଉଣ୍ଟର, ସେନ କାଣା କାଣା କେନ୍ତା ପ୍ରକାର ମାନେ ସୁସି ବିକସନ୍ ଯେ। ଯେନ୍ ଇ ପତ୍ରରେ ଅଛେ ଗୁଡ଼େଇ ହେଇ ହେଇ ଯେନ୍ ଦେଖି ପାରୁଥିବେ, ଇଟାକେ ଓନିଗିରି ବଲସନ୍। ଓନିଗିରି ବେଲେ ହଉଛେ ଖାଲି ସେ ସିୱିଡ୍‌ରେ ଭାତ ଗୁଡ଼ା ହେଇଛେ, ତାର୍ ଭିତରେ ଷ୍ଟଫିଂ କିଛି ବି ନାଇଁନ। ଇଟା ଦେଖୁନ୍, ଇଟାକେ ବଲସନ୍ ବେଣ୍ଟୋ। ଘିନି ନେଇକରି ଇନ ମାଇକ୍ରୋୱେଭ୍ ଥିସି, ସେନ ଗରମ କରି ଦେଇକରି ଜାପାନିଜ ମାନଙ୍କର ଇଟା ମେନ୍ ଲଞ୍ଚର ହିସାବରେ ସେମାନେ ସେଟାକେ ଖାଏ। ଇନ ଇଟା ସ୍ନାକ୍ସ ଆଇଟମ୍ ମାନେ ରେଡି ଇନୁ ସାଙ୍ଗେ ସାଙ୍ଗ ବନେଇ ବନେଇ ଇନ ପ୍ୟାକ୍ କରି କରି ରଖୁଥିଲେ। ଇନ ଆମକୁ ଗୁଟେ ନ ହିଁ ଖାଲି ଭେଜ୍ ଆଇଟମ୍ ପାଇଲୁ, ତ ସେଟା ଆମେ ନେଇକରି ଗଲୁ। ଇଟା ଦେଖିପାରୁଥିବେ, ଇନେ ସେ କିଚେନ୍ ଅଛେ, ଯେନ କି ସବୁ ସ୍ନାକ୍ସ ଆଇଟମ୍ ମାନେ ବନା ହଉଛେ। ଆପଣ ଦେଖିପାରୁଥିବେ ସୁସି ମାନେ କେତେ କଲରଫୁଲ୍ ଥିସି, ଦେଖବାର୍ ଲାଗି ତ ବହୁତ ସୁନ୍ଦର ଲାଗ୍ସି, ବାକି ଟେଷ୍ଟରେ ହେତ୍କିରି ବି ଭଲ୍ ନାଇଁ ଲାଗେ। ବୋଧେ ଧୀରେ ଧୀରେ ଖାଇ ଖାଇ ବୋଧେ ତାର୍ ଟେଷ୍ଟଟା ଡେଭଲପ୍ ହେଇପାରେ, କିନ୍ତୁ ଷ୍ଟାର୍ଟିଂରୁ ତ ଭଲ୍ ନାଇଁ ଲାଗେ। ଆପଣମାନଙ୍କୁ ଇ ମାଛ ମାନେ ଏଇଟା କଞ୍ଚା ଲାଗୁଥିବା, କିନ୍ତୁ ଆକ୍ଚୁଆଲିରେ ଏଇଟା ହେତ୍କିରି ବି କଞ୍ଚା ନାଇଁ ଥାଏ। ବିନା ହଳଦୀ କି ହେନ୍ତା ମସଲାରେ ସେମାନେ ବଏଲ୍ଡ କରିଥିସନ୍, ସେଥିର୍ଲାଗି ତାର୍ କଲର୍‌ଟା ହେନ୍ତା ହିଁ ଥିସି। ଆମେ ଏଟା ଚିଜ୍ ରୋଲ୍ ଲେଖେ ଗୁଟେ ଜିନିଷଟେ ଆଣିଥିଲୁ, ସେଟା ବହୁତ ଥଣ୍ଡା ଥିଲା ବୋଲି ହେତ୍କିରି ତ ଟେଷ୍ଟ ନାଇଁ ଥାଇ, ବାକି ଖାଇ ହେଇଗଲା। ମୋର୍ ସ୍କୁଲ ଏଦା ଷ୍ଟାର୍ଟ ହେଇଯିବା, ହେଥିର୍ଲାଗି ଆଗକେ ଭଏସ୍ ଓଭର ମୋର୍ ମା ଦେବେ, ଆପଣମାନେ ଦେଖୁନ୍ ଥାଉନ୍। ଜୁହାର, ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍।